ଖାଇସାରଲୁ କି ଚାଲଲୁ ଏବେ ଆମେ ଖେତ୍କେ। ଗୁଟେ ଜିନିଷ୍ କହେମି, ଯେନ୍ ବି ମତେ ଜଣେ କମେଣ୍ଟ କରିଥିଲେ, "ଦିଦି, ତମେ ଶୁଖୁଛ ଟିକେ ଟିକେ, ଦିଦି ନାଇଁ ଶୁଖ ଗୋ, ବନେ ନାଇଁ ଦିଶ।" ମୁଇଁ ଦେଖିକରି କମେଣ୍ଟ କିନି ସତେ କାନ୍ଦି ପକାନି। ମତେ କିନି ସମସ୍ତେ କିନି ଖାଲି ମୋଟା ହଉଛୁ, ମୋଟା ହଉଛୁ, ମୋଟା ହଉଛୁ। ଆର୍ ମୋର୍ ଘଏତା ବର ତ ଆଘ କହୁଛେ, ମୋଟା ହଉଛୁ, ଭୁସ୍କିଟା, ଭୁସ୍କିଟା, ଜଲହାତୀ, ଜଲହାତୀ ବୋଲିକରି। ତ ତାଲା ଦେ ରେ ମା। ତ ମତେ ସତେ କେନ୍ ଗୁଟେ ତ ଅଛି ଯେନ୍ କି ମତେ ମାନେ ଇ ଭୁସ୍କି ହେଇଛେ, ଫିର୍ ବି ମତେ ପସନ୍ଦ କରୁଛେ ବୋଲିକରି। ପଇସା ଯେ କେନ୍ ଦେଲା? हमारे बाप। ତୋର୍ ବାପ୍ କେତେ କେଁ? ବାକି କିନି କାହାର୍ ଲାଗି ହଉ ନାଇଁ ହଉ, ମୁଇଁ ମୋର୍ ଲାଗି ଟିକେ ଶୁଖବାର୍ ଲାଗି ଚାହୁଁଛେଁ। ବାକି ଡେଲି ଗରମ ପାଏନ୍ ପିଉଛେଁ ସକାଲ୍ ପାଏଲେ, ଆର୍ ଉପର୍ ବେଲିଆ ଫେର୍ ମୋର୍ ହେଇଟା କି ହେଇଟା ହେଇଯାଉଛେ, ମାନେ ହେଇ ଚିକେନ୍, ହେଇ ଅଣ୍ଡା, ହେଇ ମାଛ୍, ଏନ୍ତା ହେଇଯାଉଛେ। ତ କାଁ କରିପାରମା ଆରୁ? ବାକି ଟିକେ ଏକ୍ସରସାଇଜ୍ ବି କରୁଛେଁ, ଟ୍ରାଏ କରୁଛେଁ ଟିକେ ଶୁଖବାର୍ ଲାଗି। କାରଣ ମୁଇଁ ସକାଲୁ ଚାଲି ବୁଲି ନାଇଁ ପାରବାର୍ କିନି, ଗୋଡ଼ ହାତ ଖୁବ୍ ଦୁଖୁଛେ, ହେଥିର୍ ଲାଗି ଶୁଖମି ବୋଲୁଛେଁ। ଆସିଗନୁ ଆମେ ଆମର୍ ଖେତ୍କେ। ଆର୍ ଇମାନେ କହୁଥିଲେ ଯେ ବାଇଗନ୍ ଭେଜାତି ଯାହା ବି ପଇସା ହେବା, ତୋର କାନର୍ଟାକେ ମୁକଲାବୁ ଆରୁ ତୁଇ ସେ ପଇସା ତୁଇ ହିଁ ନେବୁ ବୋଲିକରି। ମୁଇଁ ନାଇଁ ଜାନେ ଇଟା ମତେ ପପ୍ ମାରୁଛନ୍ କି ସତ୍ କହୁଛନ୍ ଯେ, ବାକି ଆଶା ତ ଅଛି 40,000 ମିଲବା ବୋଲିକରି। ଫେର୍ ପଚରାବେ କେନ୍ କାନର୍ଟା ବୋଲିକରି, ଯେନ୍ କାନର୍ଟା ମୁଇଁ ପିନ୍ଧସି, ହେଇ କାନର୍ଟା। ଯେନ୍ ଝିକା ଅଛି ମୋର୍ଟା ନାଇଁ କେଁ ହେଟା। ଅଲଗା କେନ ବନ୍ଧା ନାଇଁ କରବା, ନନୀ ଘରତି ଅଛି। ହେଟା ଖାଲି ମୁଇଁ ପିନ୍ଧସି ଆନି ଆନି କରି। ମୁଇଁ ଆମର୍ ଚାଷୀ ପୁଅ। ଇଥର ଆମ୍ ଗଛ୍ କେନ୍ ଲଗ୍ ଜଗା ହେଇଛେ ହୋ? ଆର୍ ସେ ଲଙ୍କା ଭେଲୁଆ ଗଛ୍ ମାନେ ଆନଲ ଯେ କେନ୍ ଲଗ୍ ଜଗାଲ? ମତେ ତ ଦେଖାବାର୍ ବି ନାଇଁ ତମେ। ହାଇ କେନାଲ୍ ହାରେ ଯେ ସେ ଆଡ଼ ହିରେ କି ଆଡ଼ ହିରେ? ବାପ୍ ରେ, ଇ ତରା ତରା ଜଗେଇଥିଲେ କାହିଁ ସେ ତରା ତରା ଜଗେଇଛ ଯେ। ହେ। ଖାଇକରି ତୁରନ୍ତ କେ ତୁରନ୍ତ ଆସଲେ କେନ୍ତା ଲାଗ୍ବା କହ? ମୁଇଁ ତ ଖାଇକରି ପାହେଁ ଚାଲି ନି ପାରେ। ହେନ୍ତା ଲୋକେ ମେହେଜି ରସିଆ କହେସନ୍ ଜାନିଛ। ମୁଇଁ କବାର୍ କର୍ମି, ମୋର୍ ମେହେଜି କେନେ କରବା ବୋଲଛ ତମେ, ଜାନିଛ ତ? କମେନ୍ ନାଇଁ କହ ନା, ଯେନ୍ ବତର କମିଆ ଆର୍ କମେନ୍ ଯେ। ଚାଲି ଆସବାକେ ମୋର୍ ଗୋଡ଼ ଦୁଖଲା ନା ରେ। ହସ୍। କିନି ଜଣେ କହୁଥିଲେ, ଆକ୍ଚୁଆଲି ଥରେ କି ଦୁଇଟା କି ତିନିଟା କମେଣ୍ଟ ମୁଇଁ ଦେଖିନି ନା, ପହଲା ଘର୍ ବନେଇ ପକ ଦିଦି, ଘର୍ ବନେଇ ପକ ବୋଲିକରି। ଏତେ ଜଣେ କମେଣ୍ଟ କରିଥିଲେ, ଝିଲି ପହଲା ଘର୍ ବନେଇ ପକ, ପରେ ଯାଇକରି ଯାହା କଥା ଭାବବ ବୋଲିକରି। ତ ଘର୍ ବନାବାରେ ତ ମୋର୍ ବି ମନ୍ ଅଛି, ଆର୍ ହେ ଘର୍ କେ କମ୍ପ୍ଲିଟ୍ କରବାର୍ ମୋର୍ ବି ମନ୍ ଅଛି, ଲେକିନ୍ ଇ ଲୋକର୍ ମୁଡ୍ ଦେଲେ ତ କାଁ କରବ କହ? କହି କହି ଅଥା ହେଇଗନି ନା। ଛତ୍ ପକାବାର୍ ଲାଗି ମୁଇଁ ଜାନିଛ, ମାନେ ମୋର୍ କିନି ଗୁଟେ ନିଜର୍ ଗୁଟେ ମୋର୍ ଇଟା ଅଛେ ଯେ ମୁଇଁ ଯେନ୍ କାମ୍ ଲାଗି ଯେନ୍ ପଇସା ତ ରଖିଥିମି, ସେ କାମରେ ହିଁ ଲଗାସି। କେବେ ବି ଇଥିର୍ ପଇସାକେ ହେତି ଆର୍ ହେତିର୍ ପଇସାକେ ହେତି ନାଇଁ କରେ। ଘର୍ ବନାବାର୍ ପଇସା ଘର୍ ବନାବାରେ ହିଁ ଲଗାମି। ଆରୁ ଯେନ୍ ଯେନ୍ଥିର୍ ପଇସା ରଖିଛେଁ ସେ ସେଥି ହିଁ ଲଗାମି। ମୋର୍ ହେନ୍ତା ଗୋଟେ ଥିସି। ଲେକିନ୍ କାଁ କରବ, ଇ ଲୋକ୍ କେ ଯେତେ କହେଲେ ମାନଲେ ତ ମୋର୍ କଥା। ଆଗୋ ଆଜ୍ଞା, ଶୁନୁଛ କାଏଁ? କେବକେ ସେଟା ଘର୍ ବନାବ? ଇ କାମ୍ ସରଲେ ବନାମୁ, ଇ କାମ୍ ସମସ୍ତେ ନି ବନେଇ ପାରୁ। ଓ, ଇ ଲୋକେ ହାତେ ନା ଧରି କରି ଥପି ବସନ୍ କେନୁ। ଆର୍ 8 ଦିନ କାମ ଅଛି ଏଟା। ହଁ। ଦୁଇ ପହର କଲେ ତ ଫିର୍ 8 ଦିନର କାମ ହେତା। ତ ଦେଖୁଁ, ଇ କାମ୍ ସରଲା ପରେ ଯଦି ଘର୍ କମ୍ପ୍ଲିଟ୍ କରବେ ବେଲେ। ମୁଇଁ ଯେନ୍ଥିର୍ ପଇସା ହେତି ୟୁଜ୍ କରସି ବୋ, ଆରୁ ଘର୍ ବନାବାର ପଇସା ସେଟା ଅଲଗ୍ ଅଛି, ଆରୁ ଯାହା ଯାହା ଭାବିଛେଁ ତାହା ତାହା ଫିର୍ ଅଲଗ୍ ଅଲଗ୍ ଅଛି ମୋର୍ କଥା। ମୋର୍ ପାଖେ କିନି ଯଦି ଏକ୍ସଟ୍ରା ପଇସା ନାଇଁ ଥିଲେ କିନି ମୁଇଁ ସପିଂ ବି ନାଇଁ କରେ, ଜାନିଛ। ମୋର୍ ପାଖେ ଯଦି ଏକ୍ସଟ୍ରା ସେନୁ ବଚି କରି ଏକ୍ସଟ୍ରା ପଇସା ନାଇଁ ଥିଲେ ମୁଇଁ କେନ୍ ଉଧାରୀ ମାଗଲେ ବି ନାଇଁ ଦିଏଁ। ସେ ଭିତରେ ମୋର୍ ପତିଦେବ୍ ବି ହେଇଥାଉ ତ ନାଇଁ ହେଲେ ବି ଯେନ୍ ବି ହେଇଥାଉ ମୁଇଁ ନାଇଁ ଦିଏଁ ଉଧାରୀ। ସେ ଭିତରୁ ମୁଇଁ ମାନେ ଯେନ୍ ପଇସା ରଖିଛେଁ, ସେ ପଇସା ରଖିଛେଁ ମୁଇଁ, ସେଟା ସେ କାମରେ ହିଁ ଲଗାମି। ସେଟା ଆଏଜ୍ ହଉ, କାଲ୍କେ ହଉ, ପରଦିନ୍କେ ହଉ, ଯେବକେ ବି ହଉ, ମୋର୍ ଗୁଟେ ହେନ୍ତା ଥିସି। ମତେ ନାଇଁ ହେଲେ ଭଲ୍ ନାଇଁ ଲାଗେ ବୋ। ମୋର୍ ଗୁଟେ ନିଜି ପ୍ରୋବ୍ଲେମ୍ ହେଟା କହିପାରବେ ଯେ ମୋର୍ ପାଖେ ପଇସା ଅଛେ, ହଁ, ହେତିଟା କାଢ଼ି ପକେଇଥାଉଁ, ମତେ ଟିକେ ଠିକ୍ ନାଇଁ ଲାଗେ। ମତେ ଯେନ୍ତିଟା ସେତି ହିଁ ଖର୍ଚ୍ଚା କଲେ ଭଲ୍ ଲାଗ୍ସି। କାମ୍ କରି ଯାଏସି ପିଲେ, କଥାବାର୍ତ୍ତା ପରେ ହେମା। ଲାଗୁଛେ କିନି ଇ ବର୍ଷ କିନି ମାଏଝି ମନୁଷ୍ ଦୁଇଟା ଆମେ ମିଶିକରି ଯେନ୍ ବତରର୍ କାମ୍ କରିଦେମା ଯେ ନାଇଁ କହନା। ଭୂତି ଗୁଟେ ବି ନାଇଁ ଆନିକରି କିନି ଖାଲି ଆମେ ଆମେ ପାପଲିମା ବୋଲି ଯେ ନାଇଁ କହୁଛନ୍ କେଁ, ମତେ ଲାଗୁଛେ ମୁଇଁ ଇଥି ହିଁ ମରିଯିମି। କେଁଥିର୍ ଲାଗି କି ଜାନିଛ କିନି, ଘରର୍ କାମ୍ ସାଙ୍ଗେ କିନି ବାହାରର୍ କାମ୍ ମତେ ଏନ୍ତା ଭିଡ଼୍ ପଡୁଛେ କିନି, ରାତି ବସଲା ସଙ୍ଗେ ବି ମୁଇଁ ଶୁଇ ପଡୁଛେଁ। ମୁଇଁ ଜାନି ହିଁ ନାଇଁ ପାରବାର୍ ଟାଇମ୍ ଟେବୁଲ୍ ଯେ କିନି ମତେ କେତେବେଲେ ଉଠବାର୍ ଅଛେ ଆର୍ କେତେବେଲେ ଶୁଇବାର୍ ଅଛେ। ଘରର୍ କାମ୍ ସାଙ୍ଗେ ସାଙ୍ଗେ ଛୁଆ ଦୁଇଟାକେ ପଢ଼ା ସକଲା, ସେମାନକେ ସ୍କୁଲ ପଠ, ଟିଉସନ୍ ପଠ, ଇ ଭିତରେ ତ କିଛିଟା ଲୋକ୍ ନେକା ମରି ଯାଉଛନ୍। ଇଆଡ଼କେ ଫେର୍ ମୁଇଁ ଯଦି ବାହାରକେ କାମ୍ କରି ଆସୁଛେଁ, ମୋର୍ କାଣା ହାଲତ୍ ହଉଥିବା କହ ତ? ଫେର୍ ଗଲା ପରେ କିନି ମାନେ ପଲାସନ୍ ତାସ୍ ଖେଲି, ମୁଇଁ ଘରର୍ କାମ୍ କରସିଁ, ତାରପରେ ଆୟୁ ଅଂଶିଆକେ ପଢ଼ାସିଁ, ନାହେଲେ ଫେର୍ ମୋର୍ ଉପରେ କ୍ୱେଶ୍ଚିନ୍ ଉଠବା ଯେ ମା ହେଇକରି ଛୁଆମାନକେ ଟିକେ ପଢ଼େଇ ନାଇଁ ପାରଲା ବୋଲିକରି। ତ ଇଆଡ଼େ କିନି ମାଏଝି ମନୁଷ୍ ଦୁଇଟା ଆମେ ତ କମାର୍ ଯେନ୍ ବତରେ କମେଇ ଦେମୁ ଯେ ଇ ବର୍ଷ ନାଇଁ କହନା। ମାନେ ଗଛେ ଆର୍ ବାଇଗନ୍ ଭେଜା ନାଇଁ ଫଲେ, ସିଧା ସୁନା ଆର୍ ରୂପାର୍ ପଇସା ଫଲବା ବାଗିର୍ ଲାଗୁଛେ। ମୁଇଁ କିନି ଆଜ୍ ଗୁଟେ ସପନ୍ଟେ ଦେଖନି ଯେ କିନି ଆମେ ଗୁଟେ ମନ୍ଦିର୍କେ ଯାଇଛୁଁ, ସେ ମନ୍ଦିର୍କେ ପୁହଞ୍ଚି ନାଇଁ ପାରବାର୍ ତାଲି ମଝିନା କିନି ଗୁଟେ ନଦୀ ଆସ୍ଲା। ଆର୍ କିନି ନଦୀ ନା ଖୋବ୍ ପାଏନ୍ ଆସୁଥିଲା, ସେ ପାଏନ୍ ଥି କିନି ମାନେ ଏଡ଼େ ବଡ଼୍ ବଡ଼୍ ମାନେ ସେ ଗୁଲା ଗୁଲା ଟଙ୍କା ପଇସା ଯେନ୍ତା ନି କେଁ, 20 ଟଙ୍କି ଗୁଲାଟା ବି ଆସୁଛେ, 10 ଟଙ୍କି ଗୁଲାଟା ଆସୁଛେ, ପୁରା ହେନ୍ତା ପଇସା ଥିଲା। ସେଟା ତ ମୁଇଁ କେବେ ନାଇଁ ଦେଖିଥି, ମାତ୍ର ସେଟା କିନି ପୁରା ବଡ଼୍ ସାଇଜ୍ର ଥିଲା, ମାନେ ପୁରା ପସା ଏଡ଼କି ଏଡ଼କି ଥିଲା, ହେଁ। ଆରୁ ସେଟା ମୁଇଁ କିନି ବେଟୁଛେଁ, ହେଲେ ଅଟେ ନା ବେଟୁଛେଁ, ଗୁଟେ ଗୁଟେ କରି ବେଟୁଛେଁ। ତ ସପନେ ଜାଣା ମୁଇଁ ଦେଖଲି, ସେ କହେବାର୍ ତାତ୍ପର୍ଯ୍ୟ ଏଇଟା ଯେ କିନି ମୋର୍ ନୁ ବେଶୀ କିନି ଯେତେ ଲୋକ୍ ଭିଡ଼ିଓ ଦେଖୁଛନ୍, ସେମାନେ ବହୁତ୍ କିଛି ଜାନିଛନ୍। ତ ଏନ୍ତା ସପନ୍ ଦେଖିଲେ ଭଲ୍ କି ଖରାପ୍ ଯେ କିନି ମତେ ଘାଏ କମେଣ୍ଟ କରି କରି କହେବେ। ଆର୍ ଯେନ୍ ମାନେ କହେସନ୍ ଯେ କିନି ମୁଇଁ କିଛି କାମ୍ ନାଇଁ କରେଁ ବୋଲିକରି, ହେ ଦେଖ, ମୁଇଁ କାମ୍ କରସି। ଖାଲି କାମ୍ ଥିବାର୍ ଜରୁରୀ ଅଛି? କାମ୍ ନାଇଁ ଥିଲେ ମୁଇଁ କାଣାକେ କରମି କହ ତ? ଲୋକର୍ ଘରକେ ଥୋଡ଼ି ଫ୍ରିରେ ଯାଇକରି କାମ୍ କରିଦେମି। ଦେଖୁଛ ତ, ମୁଇଁ ଗୁଟେ ଲୋକ୍ କେତେ ପାରସି କବାର୍ କରି। ତ ଇଆଡ଼କେ କିନି ପୁରା ଫଟାଫଟ୍ 260 ସ୍ପିଡ଼ରେ କିନି ମୁଇଁ ସବୁ ବାଇଗନ୍ ବୁନ୍ଦକେ ଠିଆ କରି ଦଉଛେଁ। ପାଏନ୍ ମାରି କରି କିନି ସବୁ ବାଇଗନ୍ ବୁନ୍ଦଟା ଢୁଲି ଯାଇଥିଲା, ହେଥିର୍ ଲାଗି ମୁଇଁ ସବୁ ବାଇଗନ୍ ବୁନ୍ଦକେ କୁଡ଼ା ଦି କରି ଠିଆ କରି ଦଉଛେଁ। ଆଉ ଇମାନେ କିନି ନାଲ୍ କରତେଲ୍ ଆନୁଛନ୍। ତାକର୍ କାମ୍ ବହୁତ୍ ହାର୍ଡ ଜିନିଷ କିନି, ମୋର୍ କାମ୍ ତ ଇଟା ହାଲକା ହାଲକା ମତେ ବି ଦିଶୁଛେ। କେନ୍ଥିର୍ ଲାଗି ସେମାନେ ରଫା କରି କରି କୁପାବାରଟା ଗୁଟେ ଅଲଗା କଥା, ଏଡ଼େ ବଡ଼୍ ବଡ଼୍ ନାଲ୍ ବନାବାରଟା, ଆର୍ ମୁଇଁ ଏନ୍ତା ଏନ୍ତା ଧରି କରି କୁଡ଼ି ଦେବାଟା ଗୁଟେ ଅଲଗା କଥା। ତ ମୁଇଁ କିନି ଗୋଡ଼୍ ଦୁଖି ଯାଇଥିଲା ନା, ତ ବସି ବି ପକଉଥିଲି କେତେବେଲେ, କେତେବେଲେ ଠିଆ ହେଇକରି କରୁଥିଲି, କେତେବେଲେ ଅଁଟା ସଲକଉଥିଲି, ମୋର୍ ତ ନାଇଁ କହନା। ତ ମୁଇଁ ଏମନ୍କେ କିନି କହୁଥିନି ଯେ କାହାକେ ଗୁଟେ କହେତ ହେଲେ ମା ସାଙ୍ଗେ ସକାଲ୍ ବେଲିଆ କବାଟ୍ ଟିକେ ଟିକେ କରତା ବୋଲିକରି, ତ କାହାକେ କହିଯିମି, କାହାକେ କହିଯିମି ବଲସନ୍। ଯେଁ କାମ୍ ହେଲେ ବି କିନି ଖାଲି କିନି ମୋର୍ କନିଆ ସବୁ କରୁ, ଇଟା ଗୁଟେ କଥା ଆଏ କେଁ କହ ତ? ଯେନ୍ ଟିକେ ବି ହେଲେ କିନି ତୁଇ ଯା, ଜାଣା ଗୁଟେ ହେଲେ ତୁଇ କର୍। ମୁଇଁ କିନି ଏବେ ରିସେଣ୍ଟ କହେନି ଯେ ଆୟୁର କିନି ବାର୍ଥ ସାର୍ଟିଫିକେଟ୍ ଆଉ ରେସିଡେଣ୍ଟ ଆଉ କାଷ୍ଟ ବାହାର୍ କରି ପକ ବୋଲିକରି। ତ ଏମାନେ କହେଲେ ଯେ କିନି ତୁଇ ଯାଇକରି ବାହାର୍ କରି ପକା ତୁ କିନି। ମାନେ ଯାହିଁ ବି ଯିମି ମୁଇଁ ଗୁଟେ ଲୋକ୍ ଯିମି ଆର୍ ସେମାନେ କିଛି ନାଇଁ, ଟେନସନ୍ ଫ୍ରି ବିଚରା। ମାନେ ମୁଇଁ ଭାବୁଥିଲି କିନି ମୋର୍ ବାପା ବା ଇଟା ଗୁଟେ ମତେ ମିଲବା, ଯେନ୍ କି ସବୁ କାମ୍ କରିଦେବା, ମୋର୍ ମା ଯେନ୍ତା କିଛି ଟେନସନ୍ ନାଇଁ ନିଏ, ମୋର୍ ବାପା ଯେନ୍ତା ସବୁ ଜିନିଷଟା କରିଦେସନ୍, ତ ମତେ ବି ହେନ୍ତା ଗୁଟେ ମିଲବା, ମୁଇଁ ବି ଟେନସନ୍ ନାଇଁ ନିଏ, ମୁଇଁ ବସିକରି ବୁଲମି, ବସିକରି ଖାଏମି, ମାନେ ରିଲାକ୍ସ ରହବାର୍ ଗୁଟେ ଅଲଗା କଥା ଥିସି କି ନି କହ? ଲେକିନ୍ ନାଇଁ, ଇ ମନିଷଟା ମତେ ରିଲାକ୍ସ ତ ରହେଇ ଦିଅନ୍ ନାଇଁ। ତ ଦେଖୁ ଦେଖୁ ମୁଇଁ ପୁରା ଆଁଟ୍ ସାରାର ପୁରା ସବୁ ବାଇଗନ୍ ବୁନ୍ଦକେ କୁଡ଼ି ଦେଇ ସାରଲି ନା, ବସ୍ ଖାଲି କୁପାବାର୍ ବାକି ରହେଲା। ମୋର୍ କାମ୍ ସରଲା, ଇଛେ ଏମନକର୍ କାମ୍ ଚାଲିଛେ। ଇଟା ସବୁ ନାଲ୍ କରି ସାରୁତ୍, ତାରପରେ ଘର୍ ଯିମା କି ସେତ୍କି ଟାଇମ୍ ଭିତରେ ଫେର୍ କାମ୍ କରମି ଯେ ଦେଖାଯିବା। ବାକି ଯେନ୍ ଝାଲ୍ ବାହାରୁଛେ, ବୁଆଗୋ ନି କହନା। ମତେ ପ୍ୟାଣ୍ଟ ସାର୍ଟ ଖୁଲିଦେଲେ, ନିକର୍ ଗୁଟେ ପିନ୍ଧିକରି କରୁଛନ୍। ତ ମୁଇଁ ଆଏଜ୍ ଏତ୍କି ସାରା ପାପଲିଛେଁ, ଦେଖି ପାରୁଥିବେ ଇଆଡ଼କେ ଯେତେ ବି କାମ୍ ହେଇଛେ। କିଛିଟା କୁଡ଼ା ଦେଇ ସାରଲା ପରେ କିନି ଫିର୍ ଟିକେ ବାକି ମୁଇଁ ରଫା ଧରିକରି କୁପେଇଛେଁ ବି ଜାନିଛ ତ, ଖାଲି କିନି କୁଏଡ଼୍ ଥି କୁଡ଼ା ଦେଇଦେଲା ଯେ ସରଲା ନାଇଁ ସେ କଥା ହେତି। ଲିଲି ବାଗ ବୋଲିକିନି ବୁହେନ୍ଟେ ଅଛନ୍, ସେ କିନି ମତେ ସବୁ ଭିଡ଼ିଓରେ କମେଣ୍ଟ କରସନ୍ ଯେ ଦିଦି, ତମର୍ ସବୁ ଭିଡ଼ିଓ ମତେ ଭଲ୍ ଲାଗ୍ସି ଗୋ। Thank you so much, ମୋର୍ ଭିଡ଼ିଓ ଏତେ ଭଲ୍ ଲାଗ୍ସି ସେଥିର୍ ଲାଗି। ଆରୁ ମୋର୍ ଲାଇଫଷ୍ଟାଇଲ୍କେ ଦେଖୁଛନ୍। କିଛି ଲୋକ୍ ତ କହେସନ୍ ସବୁଟା ଭିଡ଼ିଓରେ ସେୟାର କରିନେସି ବୋଲିକରି, ତ କିଛି ଲୋକ୍ କହେସନ୍ ଯେ କିନି ସବୁ ଜିନିଷଟା ଦିଦି ସେୟାର କରବ ବୋଲିକରି। ତ କାଣା କର୍ମା କହ, ଇଟା ତ ଆମର୍ ଲାଇଫଷ୍ଟାଇଲ୍। ଆରୁ ଗୁଟେ କଣ୍ଟେଣ୍ଟ କ୍ରିଏଟର୍ ଲାଗି ଇଟା ହିଁ, ଆକ୍ଚୁଆଲି କଣ୍ଟେଣ୍ଟ କ୍ରିଏଟର୍ ତ ମୁଇଁ ନା କହେଁ ନିଜକେ ନିଜ୍, କାଏଁଥିର୍ ମୁଇଁ କିଛି କଣ୍ଟେଣ୍ଟ ନାଇଁ ବନାବାର୍। ମୁଇଁ ତ ଯେନ୍ଟା ବି ମୋର୍ ଡେଲି, ମୁଇଁ କେବେ ବି ପ୍ଲାନିଂ କରି କରି ନାଇଁ ବନାଏ। ମୋର୍ ଯେନ୍ଟା ଯେନ୍ ଦିନ ଯେନ୍ତା ହଉଛି, ମୁଇଁ ହେନ୍ତା ହିଁ ଭିଡ଼ିଓ ବନାସି, ହେନ୍ତା ହିଁ ପୋଷ୍ଟ କରସି। ବାକି thank you, ମୋର୍ ଭିଡ଼ିଓକେ ଦେଖସନ୍ ସେଥିର୍ ଲାଗି। ଦେଖୁଛ, ଦେଖୁଛ, କେନ୍ତା କରି ନାଇଁ ରାଗ୍ ହେମି କହ ତ, କେନ୍ତା କରି ନାଇଁ ରାଗ୍ ହେମି? ଟିକେ ବାଗି ବସଲି ଯେନ୍ତା କିନି ଫେର୍ ଗୁଟେ କାମ୍ ବର୍ଗି ଦେଲେ ନା ମତେ। ଇ କାମ୍ ଫେର୍ ମୁଇଁ ସାରସି। ଆରୁ ଇଆଡ଼େ ହେଲେ କାଏଁ ଯେ ବସିଥିବା ବୋଲିକରି ମୋର୍ କାମ୍ ସାରିକରି ମୁଇଁ ବସିଥିମି ବେଲେ ବି ମନ୍କେ ଉସ୍ତ ନାଇଁ ପରେ। ତ ଇମାନେ କିନି ମତେ କାଣା କହୁଛନ୍ କିନି, ତମେ କିନି ସବୁ ଜିନିଷଟା ଭିଡ଼ିଓରେ ସେୟାର କରିନେସ, ଆରୁ ଭଲ୍ ଭଲ୍ ଜିନିଷ୍ ଖାଲି ସେୟାର କରତ କିନି। ତ ଯେତେବେଲେ କିନି ମୁଇଁ ଭଲ୍ ଭଲ୍ ଜିନିଷ୍ ଖାଲି ସେୟାର କରୁଥିନି, ମନ୍କେ ତ ଭଲ୍ ନାଇଁ ଲାଗ୍ଲା। ମୁଇଁ ଖାଲି ଭଲ୍ ଜିନିଷଟା, ପଜିଟିଭ୍ ଜିନିଷ୍ ପଜିଟିଭ୍ ହିସାବରେ, ନେଗେଟିଭ୍ ଜିନିଷ୍କେ ବି ପଜିଟିଭ୍ ହିସାବରେ ହେନ୍ତା ସବୁ କହୁଥିଲି, ସେଥିର୍ଲାଗି ମନ୍କେ ଭଲ୍ ନାଇଁ ଲାଗ୍ଲା। ମାନେ ହିଁ ଯାଇକରି କିନି ସବୁ ଜିନିଷ୍ର ଭଣ୍ଡା ଫୋଡ଼୍ ଦିଆ, ତ ଆମେ କାଁ କରିପାର୍ମା କହ? ସତ୍ କିନି ତମେ ଯେତେ ଦିନ୍ ପତେ ବି ନୁକାବ, ଦିନେ ନା ଦିନେ କିନି ବାହାର୍କେ ଆସି ଯାଏସି। ତମେ ଯେତେ ବି ମିଛ୍ କହ, ଯେତେ ବଡ଼୍ ବି ମିଛ୍ କହ, ଲେକିନ୍ ସେ ମିଛ୍ର କିନି ଲିମିଟ୍ ବହୁତ୍ କମ୍ ହେଇଥିସି। ହେ ଜିନିଷ୍ଟା ମୋର୍ ସାଙ୍ଗେ ବି ହେଲା। ଲାଷ୍ଟ୍କେ ଯାଇକରି କିନି କାଣା ହେଲା କହ? ବେଶୀ ଟେକି ଟେକି କର୍ ମୋର୍ ଘଇତାକେ ନେଇ କର୍ କହୁଥିଲି, ସେ ଜିନିଷ୍ରେ ହିଁ ମୋର୍ ରୁବାବ୍ଟା ଭାଙ୍ଗିଗଲା। ତ ହେଥିର୍ ଲାଗି କିନି ମୁଇଁ ଆର୍ ମିଛ୍ କହବାଟା ଠିକ୍ ନାଇଁ ଭାବେ। ଯେନ୍ଟା ଯେତେବେଲେ ଜାଣା ହେଇଥିସି, ମୋର୍ ମନ୍ରେ ଯେନ୍ଟା ଥିସି, ମୁଇଁ ସବୁ ଜିନିଷ୍ଟା ସେୟାର୍ କରିନେସି। ଆର୍ ଯାହାକେ ଭଲ୍ ଲାଗଲେ ଲାଗଲା, ଯାହାକେ ଖରାପ୍ ଲାଗଲେ ଲାଗଲା। ହେନ୍ତା ତ ମୁଇଁ କାହାର୍ ଚୁରେଇ ନାଇଁ ଖାଇବାର୍ କି ହୁତୁଲି ନାଇଁ ଖାଇବାର୍ ଯେ ମତେ ଡର୍ ଲାଗ୍ବା। ଆର୍ ଯେନ୍ ମାନକେ ବି ଲାଗ୍ସି ଯେ କିନି ମୁଇଁ ସବୁ ଜିନିଷ୍ଟା ସେୟାର୍ କରିନେସି, ଆମେ ଖାଲି ଭଲ୍ ଭଲ୍ ଜିନିଷ୍ ସେୟାର୍ କର୍ମା, ଖରାପ୍ ଜିନିଷ୍ କିଛି ସେୟାର୍ ନାଇଁ କର୍ମା, ଖାଲି ଏଇଟା କିନି ସ୍କ୍ରିପ୍ଟ ଲେଖ୍ଲା ଜିନିଷ୍ ନାଇଁ ସେ ଯେ ତମେ ଖାଲି ଭଲ୍ ଭଲ୍ ଜିନିଷ୍ ସେୟାର୍ କଲ, ଖରାପ୍ ଜିନିଷ୍ କିଛି ସେୟାର୍ ନାଇଁ କଲ। ଏନ୍ତା ଗୁଟେ ଦିନ୍ ଆସ୍ବା କିନି ସେ ଖରାପ୍ ଜିନିଷ୍ଟା ପୁରା ଲୋକର୍ ସାମ୍ନାରେ ଇ ବତରେ ଆସିକରି ଠିଆ ହେବା ଯେ ମାନେ ତମର୍ ଯେନ୍ ସଚ୍ଚାଇଟା ଥିବା କିନି, ତ ସେତେବେଲେ ଲୋକ୍ ତମକେ ଆକ୍ସେପ୍ଟ ହିଁ ନାଇଁ କରିପାରନ୍, ସେତେବେଲେ ତମକେ ଲୋକ୍ ବିଶ୍ୱାସ୍ ହିଁ ନାଇଁ କରିପାରନ୍। ଯେତେବେଲେ ମତେ ବି ବିଶ୍ୱାସ୍ ନାଇଁ କରୁଥିଲେ, ଜାନିଛ ତ? ମାନେ ମୁଇଁ ନାଇଁ ଚାହୁଁଥିନି ଯେ ସବୁ ଜିନିଷ୍ଟା ସାମ୍ନାକେ ଆସୁ, ସବୁ ଜିନିଷ୍ ଲୋକ୍ ଜାନୁ, ତ ମୁଇଁ ବି ନାଇଁ ଚାହୁଁଥିନି। ଲେକିନ୍ କାଣା ହେଲା କହ, ସେନୁ କାଣା ହେଲା? ସଭେ ହିଁ ଜାନ୍ଲେ, ସଭେ ମତେ ହିଁ ଖରାପ୍ କହେଲେ। ହାସ୍, ମୁଇଁ ତ ବସି ପଡ଼୍ନି, ଆରୁ ବହୁତ୍ଟେ ଅଥା ଲାଗିଗଲା ବୁଆ ମତେ। ତ ଇମାନେ ତ ତାକର୍ କାମ୍ ସେମାନେ କରୁଛନ୍, ଆରୁ ବହୁତ୍ ଧୀରା କାମ୍ କରସନ୍, ବହୁତ୍ ଧୀରା। ମାନେ ମୁଇଁ କିନି ଜଲ୍ଦି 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 କାମ୍ ସାରବାର୍ ଚେଷ୍ଟା କରସି, ସେମାନେ କିନି ବହୁତ୍ ଧୀରା। ମାନେ ଇ ଲଗେ ରଫେକ୍ ଦେବେ, ତାପରେ ଟିକେ ଠିଆ ହେବେ, ଫେର୍ ରଫେକ୍ ଦେବେ, ଫେର୍ ଟିକେ ଠିଆ ହେବେ, ଫେର୍ ରଫେକ୍ ଦେବେ, ଫେର୍ ଟିକେ ଠିଆ ହେବେ, ପୁରା ଏନ୍ତା ଟାଇପ୍ର। ଯେନ୍ ବତରେ କିନି ଆମର୍ ଟମି ଭିଡ଼ିଓରେ ଆସୁଛି, ସତେ ଏଟାର୍ ଗର୍ଲଫ୍ରେଣ୍ଡ ଗୁଟେ ଅଛି, ଆର୍ ଯେନ୍ କି ତାହାକେ ଭିଡ଼ିଓରେ ଦେଖୁଛି। ବାକି ଇଟା ତ ବୁଆ ଗୋ ଖାଲି କିନି ଇଆଡ଼େ ଆର୍ ଇଆଡ଼େ ତାର୍ ଆମର୍ ହେଟା ମାନେ ଥୁତନା ଦେଖୁଥିବ, ଯେନ୍ ଆଡ଼େ ଯିବା ସେ ଆଡ଼େ ଖାଲି ତାର୍ ଥୁତନା ଦେଖୁଥିବ। ମୁଇଁ ଯଦି କିନି କାହିଁ ଯିମି ଆରୁ ଇ ଯଦି ମତେ ଦେଖା ନାଇଁ ପାଇଛେ, ଏକ୍ଚୁଆଲି ଆମେ ଯାହାକେ ଭାତ୍ ଦୁରା ଦେସୁଁ କିନି, ସେ ହିଁ ଆମର୍ ଆଗେ ପଛେ ଆଗେ ପଛେ ଟହଲୁଥିସି। ଦେଖୁଛ, ଇ କିନି ମାନେ ମୁଇଁ ଯଦି ପଲେଇ ଯାଇଛେଁ ଆର୍ ଇ ମତେ ଦେଖା ନାଇଁ ପାଇଛେ ବେଲେ କିନି ଇଟା ନର୍ଦୁଥିବା ନା, ଇଟା କେନ୍ ଆଡ଼େ ଗଲା, କେନ୍ ଆଡ଼େ ଗଲା ବଲି। ଇଟା କିନି ଦେବ୍ କିନି ଖସରଉଛନ୍ ବି ତାହାକେ, ଖସରରେ ବାଇଗନ୍ ବୁନ୍ଦା ବଇସଛୁ ବେଲେ ବି ସେ ନାଇଁ ମାନବାର୍। ତ ମୁଇଁ ଏଟା ଡାକ୍ ଦଉଥିଲି, "ଟମି, ଇଆଡ଼େ ଭାଗିଆ, ଭାଗିଆ, ଭାଗିଆ" ବଲିକରି। ତ ସେଟାକେ କିନି ଗୋଡ଼୍ ହାତ୍ ଲଦି ଦେଲେ ବି ତୁମ୍ ପଥିସି ବୋ। ରଜାର ପିଲାକେ ବସ୍ରେ କୁଲା ବସି ଆସି କେଚ୍ କେଚ୍ ଆଛି। ମତେ ବି ଅସ୍କର ଲାଗ୍ସି, ବାକି ପୁସ୍ଲାଟା କାଁ କରବ ତାହେଲେ? ମତେ ତ ଡର୍ ବି ଲାଗୁଥିଲା, ଏବେ ତ ଡର୍ ନାଇଁ ଲାଗବାର୍ ନା। ଲେକିନ୍ ଅଲଗା କୁକୁର୍ ମାନକେ ଡର୍ ଲାଗ୍ସି, ଇଟାକେ ଟିକେ ଡର୍ ନାଇଁ ଲାଗବାର୍ ନା। ପୁସ୍ଲାଟା ତ କେନ୍ତା କରବ ଆରୁ? ମୁଇଁ ତ ହେତା ହେଲେ ଟମିକେ ଆରୁ ହେ ଘରୁ ନିକଲେ ଦେତି। ହେଁ। ଫଲ୍ଲେ ସିନା ଏକ୍ସାଇଟେଡ୍ ଲାଗ୍ବା ଖେତ୍କେ ଆସ୍ବାକେ, ଇଛନ୍ ଥୋଡ଼ି ଲାଗ୍ବା କେନେ। ଏ ମିର୍ଚା ଗଛ୍ କାଇଁ ରେ, ମୋର୍ ଆଖି ଦିଶୁ ନାଇଁ। ସବୁ ତ ଝାର୍ ଝାର୍ ଖାଲି ଦିଶୁଛେ। ହେଁ? ସେ ମିର୍ଚା ଗଛ୍ ବି ଲୁଟା ବାଗି ଦିଶୁଛେ, ଚାଁଛି ନାଇଁ ଦିଅ ନା ଧରି କରି। ଏଟା କୁଡ଼ବାର୍ ପଡ଼ବା। କୁଡ଼ି କରି ଖା, କୁଡ଼ା ଦେଲି କରି ଖା। ଏ ଲାଇନ୍ ଦେଖ ଏଟା, ଦେଖ ଏଟା। ଅଛି ହୋ, ଅଛି ଏଟା। ଅଛି, ଅଛି। ଝାର୍ ବାଗି ଦିଶୁଛେ, ମତେ ତ ଦିଶବାର୍ ନାଇଁ। ମାନେ ଫେର୍ ବାଇଗନ୍ କୁଡ଼ି ସାରଲେ ତ ଫେର୍ ମିର୍ଚା ବି କୁଡ଼ୁ ବଲବ ଫେର୍। ମିର୍ଚା ବି କୁଡ଼ା ପଡ଼ବା ନା। ନି, କେବକେ ଟାଇମ୍ ହେବା ଯେ ତମେ ଘର୍ କାମ୍ କରବ? ତମର ଘର୍ କାମ୍ କରିଦେବି ଆଗ। ପଲସ୍ତର, ପଲସ୍ତର କରି କରି ସବୁ ହେନ ସବୁ ଝରକା ଫରକା ସବୁ ଲଗେଇ ଦିଅ, ମୁଇଁ ନି ଜାନେ। ହେନ ମତେ ସାମାନ ଘିନବାର ଅଛି। ସେ ଗଡରେଜ ରଖବାର୍ ଲାଗି ଜାଗା ନି ନା ସାମାନ। କାଲକେ ଇଟା ସରିଯିବା। ତାରପରେ ଡ୍ରେସିଂ ଟେବୁଲଟେ, ସୋଫାଟେ, ଡାଇନିଂ ଟେବୁଲଟେ ନେଇ ସରିଯିବା। ତାରପରେ ଇଟା ଲାଗ୍ବା 2 ଦିନ, 3 ଦିନର କାମ। ହେଟା ଅଛେ 2 ଦିନ, 5 ଦିନର କାମ ଅଛେ। ପୁରା ଦୁଇଟା ଦିନ ଘର ପୁରା ଠିଆ କରିଦେବ ବାଇ ଲାଗଲା ନା? ଦୁଇଟା ଦିନ ପୁରା ଠିଆ ନା। ମତେ ସାମାନ ଘିନବାର ଅଛେ, ମୁଇଁ ନି ଜାନେ, ଜାନିଛ କି ନି? କାମ କରି କରି ମାରବେ ମନୁଷଟାର, କିଛି ନାଇଁ ନା, ଯାହା ଲାଗଲା ନା କଥାରୁ ଜଣା ପଡୁଛି। 5 ଦିନ ବୋଲବେ, ତାପରେ ହଁ ଖତ ଦିଅ, ତାପରେ ଝିଟକା କାଢ଼, ତାପରେ ଇଟା କର, ତାପରେ ହେଟା କର। ସେଥି ଫେର୍ ଘୁଡ଼ା ଗୁଟେ ପୋଷିଛୁ ଆମ ଘରେ। ଏ ଦେଖୁଛ କେନି ପଛେ ପଛେ ଯାଉଛି। ଯେତେ ରାଗ ହେଲେ ବି ବୋ, ବାକି ବିଚରା କଥା ମାନସି। ନେଇ ଖା, ହେଟା କିଚକିଚା ଜିନିଷ୍ ବେଲେ ହେଟା ନି ମାନେ। ଟମି ବେଲେ ନରଦି ନରଦି ଭାଗି ଆସି। ଯା ନା, ଯା, ଯା, ଯା ନରଦ ଯା, ମୁଇଁ ଯାଉଛେ ନା, ଯା ନରଦ ଯା। ମୁଇଁ ନି ଯା, ପଲେଇ ଆସ୍ମି ଇଆଡ଼କି। ଯା। ଯା ଏକଲା ଯା। ଏ ଆଗେ ଆଗେ ନରଦୁଛି। ଭାଗି ଆସଲା ଫିର୍। ଟମି, ଟମି। ଯା ନା, ଯା, ଘର୍ ଯା। ଘରକେ ଯା, ପଲା। ଯାଏ ନାଇଁ ବୁଆ, କେନ୍ ଯାଏସ ଯେ ଯ, ମୁଇଁ ତ ନାଇଁ ଯିବାର୍। ମୁଇଁ ତ ଇନ ବଇଛେଁ। ଟମି, ଟମି ରେ, ଟମି। ମତେ କିନି ଘର୍ ବନେଇ ସାରଲେ ପହଲା ତ ୱାରିଂ କରମି, ପଲସ୍ତର କରମି, ତାରପରେ ଗଡରେଜ୍, ତାରପରେ ଡ୍ରେସିଂ ଟେବୁଲଟେ, ଆମର୍ ଝୁନୁ ବାଗି ବଡ଼ଟା, ଆର୍ ସୋଫାଟେ ଘିନମି। ଆର୍ ଗଦି ଗୁଟେ, ଯେନ୍ ସ୍ପଞ୍ଜ ବାଲା ନି କେଁ, 8-9 ହଜାର ନେସି ବଡ଼ଟା, ସେ ଯେନ୍ ନାଇଁ କେଁ, ନାଇଁ, 90 ଦିନର ସ୍ଲିପିଂ ଟେଷ୍ଟ ଦେସି, ହେଇଟା ସ୍ପଞ୍ଜ ବାଲା ଗୁଟେ ଘିନମି। ମସ୍ତ। ଖାଲି ଏନ୍ତା ଚଲିଥାଉ ଆମର୍ ସଂସ୍ଥା। ପଛକେ ଖିଚି ନଉଛେ ଗାଡ଼ି। ଗାଡ଼ି ନି ଚଢ଼ବାର୍ ନା। ମୁଇଁ କେତେ ଓଜନ ଅଛେ ତମେ ଜାନିଛ କି? ମୁଇଁ ଭଲେ ଦୁଇ ସାଇଡ୍‌କେ ନି ବସିଥାଇ, ଗୁଟେ ସାଇଡ୍ ବସିଥିନି। ନାଇଁ ହେଲେ କିନି ଘେଚେଂ କରି ପଡ଼ିଥିତି। ଭଲେ ଏନ୍ତା ବସିଥିନି, ଠିଆ ହେଇଥିନି। ହେଥିର୍ ଲାଗି ମୁଇଁ ଏନ୍ତା ବସିଛି।